ଉଦ୍ଧାର କରିକି ଏବେ ଜଷ୍ଟ ପହଞ୍ଚିଲା। ବହୁତ ଧନା କାହିଁ ଯାଉଛେ? ଧନା ଏବେ ବାହାରିଛେ ଆଣ୍ଟି ଘରକେ ଯିବାର୍ ଲାଗି, ନା ଧନା? ଆମେ ବାହାରିଛେ ଏବେ ମୋର୍ ବହେନ୍ ଘରକେ ଯିବାର୍ ଲାଗି। ତ ଚାଲୁନ୍ ଯିମା, ଆପଣମାନେ ସବୁ ସେୟାର କରିବି। ଏତେ ଖାଇବା ପିଇବା ଷ୍ଟାର୍ଟ ହେଇଯାଇଛି, ପାଉଡର ଡବା ଟିକେ ଅଛି। ଧର, ଧୁଛେ, ଧର। ଚାଲ, ବାହାରିକିରି ଆପଣମାନଙ୍କୁ ସବୁ କିଛି ମୁଇଁ ସେୟାର କରୁଛେ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ତ ଦେଖୁନ୍, ଫାଇନାଲି ପହଞ୍ଚି ଯାଇଛୁ ମୋର୍ ବହେନ୍ ଘରକେ। ଆଉ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଭଲ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସହିତ ସେୟାର କରିଦେବେ। ଉଦ୍ଧାର କରିକି ଏବେ ଜଷ୍ଟ ପହଞ୍ଚିଲା। ବହୁତ ହି ପରେ ଦେଖ, ଆଉ ବହୁତ ପ୍ୟାରା ଥିଲା ତାଙ୍କେ, ତାହେଲେ ଖାସ୍ କରିକି। ଆଉ ଇହାଦେ କେତେ ଟାଇମ୍ ହେଲାନ କହ ତ? 7, 7:30 ହେଲାନ। ଆଉ ଟୁକୁନ୍ ଟୁକୁନା କରିକି ଥଣ୍ଡା ଦେଲା ସେ ନାଇଁ ହଇରାଣ ବେଲେ ହେମାନଙ୍କର କାକରା ଆଣିକି ଯାଉ ଖାଇବାର୍ ଲାଗି ଟିକେ। ଆଉ ଅନନ୍ୟା ଆମର ଆସି ପଡ଼ିଛେ, ଦେଖେ ଟିକେ, ଅନନ୍ୟା ଆସି ପଡ଼ିଛେ। ବହୁତ ଦିନ ଆସ୍ମି ଆସ୍ମି ବୋଲୁଥିଲି, ଆସି ନାଇଁ ପାରତେ, ଆଉ ଆଜି ଫାଇନାଲି ଆସିଲି। ବହୁତ ବହୁତ ଖୁସ୍ ଲାଗୁଛେ, ଏତେ ଖୁସ୍ ଲାଗୁଛେ କାଣା କହିବି। ଆଉ ମାମା ଆସ୍ଲା କି ନାଇଁ ଆସ୍ଲା, ସବୁ ସେ ତାର୍ ଚେକ୍ କରି ବସିଲା। ସବୁ ଦେଖୁଛେ ସେଟା, କେନୁ କାଣା ରହିଲା, କାଣା ବୋଲିକି ସବୁ ଦେଖୁଛେ ସେ। ଆଉ କାଣା କହେମି ଆପଣଙ୍କୁ, ବହୁତ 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 ଖୁସ୍ ଲାଗୁଛେ। ଚାଲ, ତାକର୍ କ୍ୱାର୍ଟର ଟିକେ ଆପଣଙ୍କୁ ଦେଖେଇ। ବହୁତ ବଢ଼ିଆ ସେ ସଜେଇଛେ। ଆଉ ଠିକ୍ ଇଟା ସୁଟ୍ କରମି କହେଲି କି ଲାଇଟ୍ ପଲେଇଗଲା। ଗାଁ ମାନକୁ ପୁରା ଏନ୍ତା ଅସୁବିଧା ହେସି, ନେ ଲାଇଟ୍ ଆଉଥିବା ଯାଉଥିବା, କିଛି ମାନେ ଟାଇମ୍ ହିଁ ନାଇନ, ଲାଇଟ୍ କେତେବେଲେ ଆସ୍ବା କେତେବେଲେ ଯିବା। ତ ଏନ୍ତା ହିଁ ମାନେ ଅସୁବିଧା ହେସି ଗାଁ ମାନକୁ। କାଁ କର୍ମା କହ, ସବୁ କିଛି ମାନେ ଅସୁବିଧାକେ ସାମ୍ନା କରବାର୍ ପଡ଼ବା। ଆଉ ଇଟା ମୋର୍ ବହେନ୍ ସବୁ କିଛି ଏନ୍ତା ହିଁ ତାର୍ ସାମାନ ପତର୍ ସବୁ ରଖିଛେ। ସକାଲ୍ ବେଲେ ଆସିଥିଲେ ଆପଣମାନଙ୍କୁ ସବୁ କିଛି ତାଙ୍କର୍ ଘରର୍ ସେୟାର କରିଥିତି, ବାକି ସନ୍ଧ୍ୟା ବେଲେ ଆସ୍ଲୁ ତ ଲେଟ୍ ବି ହେଇଗଲାନ। ଆଉ ଏଟା ଦେଖୁନ୍, ହଜବେଣ୍ଡ ଆଉ ମୋର୍ ସାଙ୍ଗ, ଏଇଟା ମୋର୍ ବହେନ୍ର ଦିଅର୍ ମାନେ ବସିଛନ୍, ମାନେ ଏଇଟା ଟିଫିନ୍ ଖାଉଛନ୍। ଆଉ ମୋର୍ ବହେନ୍ ଫିର୍ ଦିଆ ଦୁଇଟା ତାର୍ ଚାଲିଛେ। ଆଉ ମୋର୍ ବହେନ୍ ଘରର୍ କୁଲର୍ ନେଇକେଁ ବହୁତ ଜୋର୍ ପବନ୍ ଦଉଛେ, ଏତେ ଜୋର୍ ପବନ୍ ଦଉଛେ, କାଣା କହେମି ଆପଣମାନଙ୍କୁ। ତ ମୋର୍ ବହେନ୍ ଥିଲେ ବେଲେ ମୁଇଁ ପଚରାଲି କି କୁଲର୍ ଭଲ୍ ପବନ୍ ଦଉଛେ କାଁ ବୋଇଲେ, ବେଲେ ହଁ, ବହୁତ ବଢ଼ିଆ ପବନ୍ ଦେସି, ଏତେ ବଢ଼ିଆ ଲାଗ୍ସି, କାଣା କହେମୁ, ମାନେ ଓଢ଼ିକରି ବି ଶୁଇବାର୍ ପଡ଼୍ସି, ଏତେ ଥଣ୍ଡା ଲାଗ୍ସି ବୋଲିକରି କହୁଥିଲେ। କାଁ କରି ବେଲେ ଆମର୍ ବରଗଡ଼ୁ ନେଇ ଦେଇଛୁ କିନି, ବେଲେ ଭଲ୍ ଲାଗୁଛେ ବେଲେ ଖୁସ୍ ଲାଗ୍ବା ନା। ତ ସେଟା ମୁଇଁ ତାକେ ପଚରା ବେଲେ ଭଲ୍ ଲାଗ୍ସି ବୋଇଲେ। ଆଉ ମୋର୍ ଧନଶ୍ରୀ ଶୁଇ ପଡ଼ିଛେ ବୋଲିକି ତ ଦୁଇ ବହେନି ଟିକେ ଭଲ୍ସେ କଥା କୁଥି ହେଇପାରିଲୁ। ଆଉ ଏଇଟା ମୋର୍ ଲକ୍ଷ୍ମୀ ବହେନ୍ ଚାହା ଦେଇଛେ, ତ ସେ କହୁଥିଲା କି ଅଦା ପକେଇଛେଁ, ଭଲ୍ ଲାଗୁଛେ କି ନି ବୋଲିକରି, ବେଲେ ହଁ, ଭଲ୍ ଲାଗୁଛେ କହେଲି। ତାହାକେ ନାଇଁ କିଛି କର୍ ବେଲେ ସେ ନାଇଁ ମାନବାର୍। ଆଉ ଟିଫିନ୍, ଚା ଏଇଟା ସବୁ ସେ ବନେଇ ବନେଇ ଆମକୁ ଦଉଛେ। ଆଉ ସମସ୍ତେ ନେଇକେଁ ଖାଇକରି ଯିବ, ଖାଇକରି ଯିବ ବୋଲି ନେଇ କହନ ଆମର୍ ପଛେ ହିଁ ପଡ଼ି ଯାଇଥିଲେ। ବେଲେ ମୁଇଁ ସମସ୍ତଙ୍କୁ କହେଲି କି ଆମେ ଆଉ ଥରେ ଆସ୍ଲେ ଫିର୍ ଖାଇକରି ଯିମୁ, ଏନ୍ତା କିଛି ମନ୍ ଦୁଃଖ୍ ନାଇଁ କର, ଆମେ ତ ଖୁସ୍ ଅଛୁ କହେଲେ। ବେଲେ ନାଇଁ ନାଇଁ, ଆମକୁ କେନ୍ତା ଖୁସ୍ ଲାଗ୍ବା, ତୁମେ ଆସିଛ ବହୁତ ଦିନ୍ ଆଉ ନାଇଁ ଖାଇକରି ଯିବ ଯେ କହେଲେ। ବେଲେ କିଛି ନାଇଁ, ମୁଇଁ ଯଦି ଖାଇବାର୍ ଥିତା ତ ବହେନ୍କେ କହିଥିତି ରନ୍ଧା ବଢ଼ା କରିଥା ବୋଲିକରି। ମୁଇଁ ତାହାକେ ଆଗରୁ ହିଁ ଫୋନ୍ କରିକରି ମନା କରିଦେଇଥିଲି ନାଇଁ ଖାଉଁ ବୋଲିକରି। କିଛି ହେନ୍ତା ଖରାପ୍ ନାଇଁ ଭାବ, ଫେର୍ ଥରେ ଆସ୍ମୁ ବୋଲିକରି ତାର୍ ଶାଶୁ ଶଶୁରକେ ବହୁତଟେ ତେଥିରୁ ଭୋର୍ତାଲି ବେଲେ ସେମାନେ ହଉ ଠିକ୍ ଅଛେ, ଆସ୍ବ ସିନେ, ଦେଖି ଦୁଖା କରି ଫେର୍ ବୁଲି ବୁଲା କରି ଯିବ ବୋଲିକରି କହେଲେ। ଆଉ ଆମେ ଆସିଛୁ ଯେ ନେଇକେଁ ମୋର୍ ବୁହେନ୍ର ଖୁସି କହେଲେ ନାଇଁ ସରେ। ମୁଇଁ ତାହାକେ ପଚରାଲି କି ଆମେ ଆସିଛୁ ଯେ ତୁଇ କେତେ ଖୁସ୍ ଅଛୁ ବୋଇଲି ଯେ ନେଇକେଁ ସେ ମତେ ବହୁତ ବହୁତ ଖୁସ୍ ଲାଗୁଛେ, ଏତେ ଖୁସ୍ ଲାଗୁଛେ କାଣା କହେମି ବଏଲା। ଆଉ ଯେହେତୁ ଆମେ ଦୁଇ ବହନୀ ନେଇକେଁ ବହୁତ ଦିନ୍ ପରେ ଯେହେତୁ ଭେଟ୍ ପଡ଼ିଛୁ ନେଇକେଁ, ଆପଣମାନେ ଦେଖି ପାରୁଥିବେ ଦୁଇଟା ପୁରା ନେଇକେଁ ଆମେ ଗଲେ ଲଗାଲଗି ହଉଛୁଁ। ଆଉ ସତେ ମତେ ବହୁତ ଖୁଜା ଲାଗୁଥିଲା ତାହାକେ ନାଇଁ ଦେଖିଥେଁ ବେଲକେ। ଆଉ ସେ ବି ଖୁଜୁଥିଲା, ମାମାକେ, ହଜବେଣ୍ଡକେ, ସମକୁ ଖୁଜୁଥିଲା ସେ। ତ କେଭେ ଆସ୍ବ, କେଭେ ଆସ୍ବ ବୋଲି ସେ ଫୋନ୍ କରୁଥିଲା। ବେଲେ ସେ ତ ତାର୍ ସୁବିଧା ନାଇନ, ଇହାଦେକା ସେ ଆସି ନାଇଁ ପାରେ। ବେଲେ ମୁଇଁ ଯାଏସିଁ ହେଟା ଦେଖି ଦୁଖା କରି ଆସ୍ମି ବୋଇଲି। ଆଉ ଏଟା ମୁଇଁ ଆସିଛେଁ ତାହାକେ ଦେଖି, ଖାସ୍ କରି ତାର୍ ଲାଗି ବୋଲି ଇଟା କିନି ମୁଇଁ ଆସିଛେଁ ଘରୁ ବାହାରି କରି। ହଜବେଣ୍ଡ ତ ଥାଉ ନାଇଁ ହେଲେ, ଅଲଗା କେବେ ଯିମା ନ କହୁଥିଲେ। ବେଲେ ନାଇଁ, ମତେ ବହୁତ୍ ଖୁଜା ଲାଗୁଛେ ମୋର୍ ବହେନ୍କେ, ଚାଲ ଟିକେ ନିଅ, ଦେଖି ଦୁଖା କରି ଆସ୍ମା କହେଲି ବେଲେ ହେଟା ତେଥିରୁ ଠିକ୍ ଅଛେ, ଚାଲ ଯାଉଁ କହେଲେ। ଆଉ ତ କାହିଁ ବି ଯାଇ ନାଇଁ ହୁଏନ, କାଁ କରି ବେଲେ ଦେଖୁନ୍, କାଲିଠୁ ସୋମବାର ଦିନୁ ମାମାର ସ୍କୁଲ ଖୁଲବା, ତ ମାମା ସ୍କୁଲ ଯିବା, ତାହାକେ ସ୍କୁଲ ପଠାମି, ତ ଆଉ କାହିଁ ବି ବିଲକୁଲ ବି ମାନେ ଯାଇ ନାଇଁ ହୁଏନ। ତ ଏଇଟା ଗୁଟେ ମୌକା ଥିଲା ବୁହେନ୍ ସାଙ୍ଗେ ଭେଟ୍ ପଡ଼ବାର୍। ଆଉ ଦେଖୁନ୍, ସେ ଖାଲି ନେଇକେ ମତେ ଇଟା ସେଟା ଖା କରୁଛେ, ଆଉ ସେ ଆନିକରି ମୋର୍ ପୁଣେ ଭରି ଦଉଛେ। ତ ଏନ୍ତା ହିଁ ଥିଲା ଆମର୍ ଦୁଇ ବହନୀଙ୍କର ସବୁ କିଛି। ଆପଣମାନଙ୍କୁ ତ ଦେଖାଲି, ସେୟାର କଲି। କେନ୍ତା କାଣା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକରି କହେବେ। କେଡ଼େ ବେଛୁ ରେ ଭଗବାନ। ଟିକା କରି ବାହାରି। କେନ୍ତା ରଙ୍ଗୁଛେ ଦେଖ ତ। ଏ ହେଲେ କମ୍ ଏ, ସେ ଗୁଡ଼ିଏଟା। ହଁ। ସେ ଛୁଆଟା ବଲ। ହଁ। ଏଇଟା ବି ଜଲସି ଜଲବା ନା। ତ ଦେଖୁନ୍, ମୋର୍ ଧନଶ୍ରୀ ବି ଉଠିଗଲାନ। ଆଉ ସେ ଉଠିକରି ନେଇକେ ଇଆଡ଼େ ସିଆଡ଼େ ଦେଖୁଛେ, କେନ୍କେ ଗୁଟେ ପଲେଇ ଆସ୍ଲି ବୋଲଛେ। ଆଉ ଆମେ ଏବେ ବାହାରିମୁନ, ତ ବାହାରିକରି ଦେଖୁଛେଁ। ଆଉ ଠିକ୍ ବାହାରଲା ବେଲାକେ ଦେଖୁନ୍, ମାମାର ଡିଜାଇନ୍ ନେଇକେ କହେଲେ ନାଇଁ ସରେ। ସେ କହେଲା କି ଆଣ୍ଟି, ମତେ ଖୋପା କରିଦିଅ ବୋଲିକରି, ତ ଏନୁ ଏଟା ମୋର୍ ବହେନ୍ ତାକେ ଫେରିକେ ଖୋପା କରି ଦଉଛେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ସମସ୍ତଙ୍କୁ ଭିଡ଼ିଓରେ ଆନିଥିଲେ ଭଲ୍ ଲାଗିଥିତା, ବାକି ରାତି ଟାଇମ୍ ଏ ନା, ତ ସେଥିର୍ଲାଗି ସମସ୍ତେ ଇଆଡ଼େ ସିଆଡ଼େ ଅଛନ୍। ନେକ୍ସଟ ଯେବେ ଆସ୍ମି, ସମସ୍ତଙ୍କୁ ମୋର୍ ଭିଡ଼ିଓରେ ଆନବାର୍ ଲାଗି ଚେଷ୍ଟା କରମି। ଆଉ ଇନୁ ଏଟା ବହେନ୍ ତୁଇ ପଲେଇ ଯାଉଛୁ ବୋଲିକରି ତାହାକେ ଗେଲ କରୁଥିଲା ମାମାକେ। ଆଉ ଦେଖୁନ୍, ଦୁହେଁ ଏଇଟା ପପି ଦିଆ ଦୁଇ ତାଙ୍କର ଚାଲିଛେ। ତ ବୁହେନ୍ ଆଗରୁ ମାନେ ଚିପ୍ସ କାଁ କାଣା କିଣିକରି ରଖିଥିଲା ମାମାକେ ଦେବାର୍ ଲାଗି, ବେଲେ ଥାଇ ଦେଇତା, ତୁଇ ରଖିତା, କେତେବେଲେ ଇଚ୍ଛା ଲାଗଲେ ଖାଇବୁ କହେଲେ, ବେଲେ ସେ ଟୋଟାଲି ବି ନାଇଁ ମାନଥେ, ତାର୍ ଶାଶୁ ଶଶୁର୍ ବି ନାଇଁ ମାନଥେ, ବେଲେ ନାଇଁ ନାଇଁ କହେଲି, ରଖିତା, ଖାଇବୁ କହେଲି ମୁଇଁ ତାହାକେ। ଆଉ ଆମେ ବାହାରି କରି ଘରକେ ଏଇଟା ଡାଇରେକ୍ଟ ପଲେଇ ଆସ୍ଲୁ। ଆଉ ମା ଖାନା ପିନା ବନେଇକରି ରେଡ଼ି କରିଦେଇଛେ, ଯେନ୍ଟା କି ଚିକେନ୍ କଷା ଆଉ ପୁରୀ ଛାନି ଦେଇଛେ। ତ ଏଇଟା କାଢ଼ି ନେଇଛେ, ଆମେ ଖାଇମୁ ସମସ୍ତେ। ଆଉ ବହେନ୍କେ କଲ୍ କଲି କି ଆମେ ପହଞ୍ଚିଲୁନ ବୋଲିକରି, ତ ସେ ବହୁତ୍ ମାନେ କାନ୍ଦୁଥିଲା, ତୁମେ ଆସ୍ଲ ଆଉ ପଲେଇଗଲ, ମତେ ବିଲକୁଲ୍ ବି ଭଲ୍ ନାଇଁ ଲାଗ୍ବାର୍ ବୋଲିକରି। ତ ମୁଇଁ ତାହାକେ କହେଲି କି ଫେରିକି ଆସ୍ମୁ, କାଁ ହେଲେ କାନ୍ଦୁଛୁ, ଯା, ଖାନା ପିନା କରବୁ ବୋଲିକରି କହେଲି। ଆଉ ଏଇଟା ଦେଖୁନ୍, ପିଆଜ ଟିକେ ଦେଇ ଦେଇଛେଁ ମୁଇଁ। ତ ଚାଲୁନ୍, ଖାଇକି ଫିର୍ ଆପଣମାନଙ୍କ ସହ କଥା ଲାଗୁଛେଁ। ମୁଇଁ ଅର୍ଡ଼ର୍ କରିଥିଲି ଫ୍ଲିପକାର୍ଟନୁ, ଯେନ୍ଟା କି ପାର୍ସଲ୍ ଆସି ସାରିଛେ। ଆଉ ମୋର୍ ପାର୍ସଲ୍ରେ ଅଛେ ମାମାଅର୍ଥର ଫେସ୍ ୱାଶ୍, ଯେନ୍ଟା କି ମତେ ପଡ଼ିଥିଲା ମାତ୍ର 355 ଟଙ୍କା। ଆଉ ମୋର୍ ଫେସ୍ରେ ଲଗେଇକରି ମତେ ନା ବହୁତ ବଢ଼ିଆ ଲାଗଲା। ଆପଣମାନେ ଯେନ୍ମାନେ ବି ଲଗେଇଛନ୍, କେନ୍ତା କାଣା ଲାଗ୍ସି, ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରିକି କହେବେ। ଆଉ ଦେଖୁନ୍, ମୋର୍ ଦୁହି ଧନ ଆପଣମାନଙ୍କୁ ଖୋଲିକରି ଦେଖେଇ ଦଉଛନ୍, ମତେ ଦେଖାବାର୍କେ ବି ନାଇଁ ପଡ଼ବାର୍। ତ ଭିଡ଼ିଓଟା କେନ୍ତା ଲାଗଲା କହେବେ। ଦେଖା ହମା ନ୍ୟୁ ଅର୍ ଫ୍ରେଶ୍ ବ୍ଲଗ୍ ଗୁଟେ। ଜୁହାର, ଜୟ ମା ସମଲେଇ।